ଗୋ ମା, ତୁଇ ଗୋ ମା, ତୁଇ ଗୋ ତୋର ଛୁଆର ଡାକ୍। ଛାଡ଼ି ଦେ। ଶୁନ୍, ଶୁନ୍, ଶୁନ୍ ଗୋ ମା, ଶୁନ୍ ଗୋ ମା, ଶୁନ୍ ଗୋ ତୋର ପୁଅର ଡାକ୍। ଶୁନ୍, ଶୁନ୍, ତୁଇ ଗୋ ମା, ତୁଇ ଗୋ ମା, ତୁଇ ଗୋ ତୋର ଛୁଆର ଡାକ୍। ତୋର ବାଡ଼ ଦୁଆର ସିଂ ଦୁଆର ବସି ଡାକୁଛେ। ତୋର ବାଡ଼ ଦୁଆର ସିଂ ଦୁଆର ବସି ଡାକୁଛେ। ଶୁନ୍, ଶୁନ୍, ଶୁନ୍ ଗୋ ମା, ଶୁନ୍, ଶୁନ୍, ତୁଇ ଗୋ ମା, ଶୁନ୍, ଶୁନ୍, ଶୁନ୍ ଗୋ ମା, ତୁଇ ଗୋ ମା, ଢାପି ରଖ ତୋର ବନ୍ତ ବୋଲୁଛେ। ଶୁନ୍, ଶୁନ୍, ଶୁନ୍ ଗୋ ମା, ତୁଇ ଗୋ ମା, ଢାପି ରଖ ତୋର ବନ୍ତ ବୋଲୁଛେ। ସଖା, ହେ ତୋର ଛତ୍ର ତଲେ ମତେ ଛାୟା କରି ବାନ୍ଧି ରଖିଥା ଗୋ ମାହେଶ୍ୱରୀ। ହର ବିପଦେ ପଡ଼ି ଗୋ ଡାକୁଛେ ତତେ। ହେ ତୋର ଛତ୍ର ତଲେ ମତେ ଛାୟା କରି ଆର ବାନ୍ଧି ରଖିଥା ଗୋ ମାହେଶ୍ୱରୀ। ହର ବିପଦେ ପଡ଼ି ଗୋ ଡାକୁଛେ ତତେ, ଗୁହାରି କରୁଛେ ପାଦରେ ସତେ। ହେ ତୋର ବଡ଼ ଦେଉଲର ସିଂ ଦୁଆରେ ବସି ଡାକୁଛେ, ତୋର ବଡ଼ ଦେଉଲର ସିଂ ଦୁଆରେ ବସି ଡାକୁଛେ। ଶୁନ୍, ଶୁନ୍, ଶୁନ୍ ଗୋ ମା, ଶୁନ୍, ଶୁନ୍, ତୁଇ ଗୋ ମା, ଶୁନ୍, ଶୁନ୍, ଶୁନ୍ ଗୋ ମା, ତୁଇ ଗୋ ମା, ଢାପି ରଖ ତୋର ବନ୍ତ ବୋଲୁଛେ। ଶୁନ୍, ଶୁନ୍, ଶୁନ୍ ଗୋ ମା, ତୁଇ ଗୋ ମା, ଢାପି ରଖ ତୋର ବନ୍ତ ବୋଲୁଛେ। ସଖା, ଆର୍ ଭାସି ଯାଉଅଛେ ନଈ ସ୍ରୋତେ, ହେ ଛିନି ରଖ ପନ ତୋର ସତେ। ମା ବୋଲି ଡାକୁଛେ କେତିନି କେତେ। ଆର୍ ଭାସି ଯାଉଅଛେ ନଈ ସ୍ରୋତେ, ଆର୍ ଛିନି ରଖ ପନ ତ ତୁରିତେ। ଆର୍ ମା ବୋଲି ଡାକୁଛେ କେତିନି କେତେ। ହେ ତୋର ବଡ଼ ଦେଉଲ ସିଂ ଦୁଆରେ ବସି ଡାକୁଛେ, ତୋର ବଡ଼ ଦେଉଲ ସିଂ ଦୁଆରେ ବସି ଡାକୁଛେ। ଶୁନ୍, ଶୁନ୍, ଶୁନ୍ ଗୋ ମା, ଶୁନ୍, ଶୁନ୍, ତୁଇ ଗୋ ମା, ଶୁନ୍, ଶୁନ୍, ଶୁନ୍ ଗୋ ମା, ତୁଇ ଗୋ ମା, ଢାପି ରଖ ତୋର ବନ୍ତ ବୋଲୁଛେ। ଶୁନ୍, ଶୁନ୍, ଶୁନ୍ ଗୋ ମା, ତୁଇ ଗୋ ମା, ଢାପି ରଖ ତୋର ବନ୍ତ ବୋଲୁଛେ। ସଖା, ଆମର ସେ ଭାଇ ଆସିକରି କିଛି ଭାରତ ମୁଦ୍ରା ପ୍ରଦାନ କରିଛନ୍। ସେ ଭାଇଙ୍କୁ ମଧ୍ୟ ଭଗବାନ କୋଟି ଟଙ୍କା ଦେବ। ହରି ବୋଲ। ତାଙ୍କର ଚଲା ପଥରେ ପୁଷ୍ପବୃଷ୍ଟି ବୋଲନ୍ ଦେଖବା। ହରି ବୋଲ। ଯହିଁ ଗଲେ ଜୟଯୁକ୍ତ ବୋଲନ୍ ଦେଖବା। ହରି ବୋଲ। ଆଉର ଏକ ବାର। ହିରି ହିରି ବୋଲ। ସଖା। ମାକେ ଡାକଲା। ମାକେ ଡାକଲେ ବି ଶୁନସନ୍। ନାଇଁ ଡାକଲେ ବି ଶୁନସନ୍। ନାଇଁ ଡାକଲେ ବି ଶୁନସନ୍। ଯେହେତୁ 10 ମାସ ଗର୍ଭରେ ଧରିକରି ଜନ୍ମ କରିଛେ। ତ ସେ ମାକେ ଗାଲି ଦେଲେ ବି ଓ କରସି। ହଁ, ହଁ। ସତ୍ କଥା। ଜାଣା କଲେ ବି ମା ସବୁ ସହି ପାରସି ରେ ବାବୁ। ମାକେ ଡାକଲେ ବି ଶୁନସି, ନାଇଁ ଡାକଲେ ବି ଶୁନସି। ବେଶ, ବେଶ। ବଏଲେ କେନ୍ତା କର୍ମା ବୋଲୁଛେ? ଆଗକେ ବଢ଼ବା କେ ପଡ଼ବା ପିଲା। ଆଗକେ ବଢ଼ମା ବଏଲେ? ହଁ, ହଁ। ଆଗକେ ଯିମା। ହୋଏ! ସଖା, ଆଜିକାଲି ଟାଇମ୍ ତ ଜାନିଛୁ କେନ୍ତା ହଉଛେ ଯେ ବଲ। କେନ୍ କଥା ରେ ମାନଧାତାର ବିଲେଇ ଖାଲା ଖୋଦଲେ ଥା ବଏଲା। ସଖା, ହରି ହେ ଦ୍ୱାପର ଯୁଗର ଶୁଣ ବିଧାନ, ହେ ମୁଇଁ ମଥୁରା ନଗର ହେଲି ଜନମ। ହରି ହେ ଦ୍ୱାପର ଯୁଗର ଶୁଣ ବିଧାନ, ହେ ମୁଇଁ ମଥୁରା ନଗର ହେଲି ଜନମ। ଆର୍ ଦେବତାଙ୍କର କଷ୍ଟ ସହି ନ ପାରି, ଆର୍ ବିଷ୍ଣୁ ପଠାଇଲା ବୈକୁଣ୍ଠ ଥାଇ, ତାଙ୍କର ଆଦେଶ ପାଲିବି। ଆରେ ମୁଇଁ ଦୁଷ୍ଟକୁ ଦଳିବି, ସନ୍ଥକୁ ପାଲିବି, ସୁଜ୍ଞ ଜନ, ସୁଜ୍ଞ ଜନ ହୋ। ମୁଇଁ ତ ଧରଣୀ ଶାନ୍ତି କରିବି, ସୁଜ୍ଞ ଜନ ହୋ। ସଖା, ଦ୍ୱାପର ଯୁଗର ଶୁଣ ବିଧାନ। ହଁ। ମଥୁରା ନଗର ହେଲି ଜନମ। ଆଚ୍ଛା, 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 ଆଚ୍ଛା। କାହିଁକି ଭଗବାନ ଜନ୍ମ ହେଲେ? କାଥି ଲାଗି ଜନ୍ମ ହେଇଥିଲେ? ଆରେ କେତେ ଦୁଃଖେ ଦେବକୀ ମାତା ମତେ ଜନମ କଲା। ଆରେ କେତେ ଦୁଃଖେ ଦେବକୀ ମାତା ମତେ ଜନମ କଲା। ଦୁଗୁ ମନେ, ଦୁଗୁ ମନେ ବସୁଦେବ ପିତା ଗୋପରେ ଛାଡ଼ିଦେଲା। ଆଚ୍ଛା ରେ। ସଖା ହୋ, କେତେ ଦୁଃଖେ ଦେବକୀ ମାତା ମତେ ଜନମ କଲା। କେତେ ଦୁଃଖେ ଦେବକୀ ମାତା ମତେ ଜନମ କଲା। ଦୁଗୁ ମନେ, ଦୁଗୁ ମନେ ବସୁଦେବ ପିତା ଗୋପରେ ଛାଡ଼ିଦେଲା। ଦୁଗୁ ମନେ, ଦୁଗୁ ମନେ ବସୁଦେବ ପିତା ଗୋପରେ ଛାଡ଼ିଦେଲା। କାହିଁକି? କାଥି ଲାଗି? କାହିଁକି ଗୋପରେ ନେଇକରି ଛାଡ଼ିଦେଲା? ତୁଇ ଉତ୍ପତିଆ ଥିବୁ ଗା ବା। ହେନ୍ତା ନି ସଖା। ହେନ୍ତା ସେ। କଂସ ହେଲା ଭଗାରୀ ରେ, ଛଅ ପୁତ୍ର ଦେଲା ମାରି। ଆଚ୍ଛା। କଂସ ହେଲା ଭଗାରୀ ରେ, ଛଅ ପୁତ୍ର ଦେଲା ମାରି। କଂସ ଲାଗି ଯଶୋଦା ମାତା ମତେ ସୁଖେ ପାଲିଲା କେ ପାଲିଲା। କଂସ ଲାଗି ଯଶୋଦା ମାତା ମତେ ସୁଖେ ପାଲିଲା କେ ପାଲିଲା। ଦୁଗୁ ମନେ, ଦୁଗୁ ମନେ ବସୁଦେବ ପିତା ଗୋପରେ ଛାଡ଼ିଦେଲା। ସଖା, କଂସ ହେଲା ଭଗାରୀ। ହଁ, ହଁ। ଛଅ ପୁତ୍ର ଦେଲା ମାରି। ମାରି। ଯେତେବେଲେ ତାର ଛଅ ଛଅଟା ପୁତ୍ରକେ ମାରିଦେଲା, ଆଚ୍ଛା, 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 ଆଚ୍ଛା। ଇତାକେ ବି ମାରିଦେବା ବଏଲା। ହଁ, ହଁ। ଆର୍ ସେଥିଲାଗି ଦେବକୀ, ହଁ, ବସୁଦେବଙ୍କର ହାତରେ ନେଇକରି ପଠେଇଦେଲା ବାବୁ। ଆଚ୍ଛା, କେନ୍କି? ଗୋପପୁରକେ। ଗୋପପୁର ନନ୍ଦରାଜା ଘରନେ ଥୋଇଦେଲେ। ଓଏ! ବିଜୁଳି କନ୍ୟାକେ ଧରିକରି ପଲେଇ ଆସିଲେ। ପଲେଇ ଆଇଲି। ସେ କଂସକେ ମାରବାର ଲାଗି ବୋଲିକରି ଯଶୋଦା ମାତା ମତେ ସୁଖରେ ପାଳନ କରୁଥିଲେ ବାବୁ। ଆଚ୍ଛା, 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 ଆଚ୍ଛା। ଆରେ କାଳନ୍ଦୀରେ କାଳି ସର୍ପ କଲି ଦଳନ, ମୁଇଁ କଲି ଦଳନ। ମୁଣ୍ଡରେ ରଖିଲି ତାର କଠଉ ଚିହ୍ନ। ସଖା, କାଳନ୍ଦୀରେ କାଳି ସର୍ପ କଲି ଦଳନ, ମୁଇଁ କଲି ଦଳନ। ମୁଣ୍ଡରେ ମନରେ ରଖିଲି ତାର କଠଉ ଚିହ୍ନ। ରାଧାର ସାଙ୍ଗେ ପ୍ରେମ ରସ ବୋହିଲା କେ ବୋହିଲା। ଦୁଗୁ ମନେ ବସୁଦେବ ପିତାକୁ ପରେ ଛାଡ଼ିଦେଲା। ସଖା। ସଖା ହୋ, ତାପରେ କେନ୍ତା ଅଛି? ଆରେ ରାଧାର ସାଙ୍ଗେ ବୃନ୍ଦାବନ କରିଛେ ରାସ, ମୁଇଁ କରିଛେ ରାସ। ଗୋପୀ ବସ୍ତ୍ର ଚୋରାଇଲି ମୁଇଁ ପୀତବାସ। ରାଧାର ସାଙ୍ଗେ ବୃନ୍ଦାବନ କରିଛେ ରାସ, ମୁଇଁ କରିଛେ ରାସ। ଗୋପୀ ବସ୍ତ୍ର ଚୋରାଇଲି ମୁଇଁ ପୀତବାସ। ହେଥିର୍ ଲାଗି ଜାମୁଲା ବୃକ୍ଷ ମାତା ମତେ ବାନ୍ଧିଲା କେ ବାନ୍ଧିଲା। ଚାଣ୍ଡାଳ ବୋଲେ ରାଧାର ସଙ୍ଗ ପ୍ରେମ ରସ ବୋହିଲା କେ ବୋହିଲା। ଦୁଗୁ ମନେ ବସୁଦେବ ପିତାକୁ ପରେ ଛାଡ଼ିଦେଲା। ହରି ହେ ଜୟ ନଳିନୀ ଖେଳ ମୁରାରୀ, ଜୟ ଜୟ ବେଣୁ ବାଦନକାରୀ। ହେ ଜୟ ଶ୍ରୀକୃଷ୍ଣ ଜୟ ଦାମୋଦର, ଆର୍ ଜୟ ଘନଶ୍ୟାମ ରାଧିକାର ବର, ତବ ପାଦେ ରହୁ ଚିତ୍ତ। ଆରେ ନିଶ୍ଚିନ୍ତରେ ରହୁ ଏହି ଆଜ୍ଞା ହେଉ ଦୀନବନ୍ଧୁ, ଦୀନବନ୍ଧୁ ହେ। ହରି କହିବି ତବ ଚରିତ୍ର ଦୀନବନ୍ଧୁ ହେ। ହରି ହେ ଶୁକଦେବଙ୍କୁ ପରଖିତ ପୁଛି, କେମନ୍ତ ପ୍ରକାରେ ଯଶୋଦା ବଛି। ହେ ରାଧିକା ସହିତେ ପ୍ରଥମ କେଳି, ମତେ ବୁଝାଇ କହିବୁ ସଂକୁଳି, ଶୁଣି ଶୁକ କୃତ୍ୟ କୃତ୍ୟ। ଆର୍ ଧନ୍ୟ ନରସାଇଁ ଶୁଣ ମନ ଦେଇ, ନରସାଇଁ, ନରସାଇଁ ହେ। ଆଜି କହିବି କୃଷ୍ଣ ଚରିତ୍ର ନରସାଇଁ ହେ। ସଖା, କହିବି କୃଷ୍ଣ ଚରିତ୍ର ବୋଇଲେ ନାଇଁ ପାରେ। ନାଇଁ ପାରେ ବିଲା। କେନ୍ତା କଲେ ଯାକେ ହେବା? କହେବାକେ ପଡ଼ବା। କହେବାକେ ପଡ଼ବା। ହେ ମୁଇଁ ତ ନନ୍ଦର ନନ୍ଦନ, ମୁଇଁ ମଧୁସୂଦନ। ହେ ମୁଇଁ ତ ଦେବକୀର ଜୀବନ, ମୁଇଁ ଯଶୋଦାର ଧନ। ସଖା, ହେ ମୁଇଁ ତ ନନ୍ଦର ନନ୍ଦନ, ମୁଇଁ ମଧୁସୂଦନ। ହେ ମୁଇଁ ତ ଦେବକୀର ଧନ, ଯଶୋଦାର ଜୀବନ। ହେ ମୁଇଁ ତ ରାଧା ଗଲାର ମାଲା, ମୁଇଁ ପାପୀର ପୁଣ୍ୟ। ହେ ମୁଇଁ ତ ରାଧା ଗଲାର ମାଲା, ପାପୀର ପୁଣ୍ୟ। କେ ଦେଲା ମତେ, କେ ଦେଲା ମତେ, କେ ଦେଲା ମୋର ନାମ କୃଷ୍ଣ। ଆଚ୍ଛା। କେ ଦେଲା ମତେ, କେ ଦେଲା ମତେ, କେ ଦେଲା ମୋର ନାମ କୃଷ୍ଣ। ମୁଇଁ ତ ନନ୍ଦର ନନ୍ଦନ, ମୁଇଁ ମଧୁସୂଦନ। ଆଚ୍ଛା, ଆଚ୍ଛା, ଆଚ୍ଛା। ମୁଇଁ ତ ଦେବକୀର ଜୀବନ, ଯଶୋଦାର ଧନ। ବେଶ, ବେଶ। କିଏ ଦେଲା ମତେ, କିଏ ଦେଲା ବାଛି, କିଏ ଦେଲା ମୋର ନାମ କୃଷ୍ଣ। ଆଚ୍ଛା, ଆଚ୍ଛା, ଆଚ୍ଛା। ସେ କୃଷ୍ଣ ନାମ ଗୋଟେ କେନ୍ତା ନାମ ଯେ? କି ହଏ? କଲି ଯୁଗରେ ମହାମନ୍ତ୍ରରେ ଅଛେ ବାବୁ। ବେଶ, ବେଶ। ତ ସେ କୃଷ୍ଣ ନାଁଟା କିଏ ଦେଇଥିଲା? ବୋଲିକରି ଅଛି ଉଚ୍ଚାରଣ ହଉଛେ ବୋଲ। କେନ୍ତା ବତ୍ରେ ଦେଲା ଯେ? ହଏ। ଇ କଲି ଯୁଗରେ ମହାମନ୍ତ୍ରରେ ଉଚ୍ଚାରଣ ହଉଛେ ରେ ବାବୁ। କେନ୍ତା ବତ୍ରେ ଦେଲେ? କେନ୍ତା ବତ୍ରେ ଦେଲେ? ତ ସେ କୃଷ୍ଣ ବାବୁ, ସେ କୃଷ୍ଣ ବୋଲିକରି ସେ ନାମଟା କିଏ ଦେଇଥିଲା? କିଏ? ଆର୍ ସେ କୃଷ୍ଣ ବାବୁ ଆମକୁ କାଣା ଦେସି? ବେଶ, ବେଶ, କାଁ ଉପକାର କରସି? ଆମର କେନ୍ ଉପକାର କରସି? ହଁ, ହଁ। ସଖା, ତ ବ୍ରହ୍ମବୈବର୍ତ୍ତ ପୁରାଣରେ ପ୍ରମାଣ ଅଛେ। କାଁ ବୋଲି ପ୍ରମାଣ ଅଛେ? କକାର ମୁଖ ଚନ୍ଦ୍ର, ଋକାର ନେତ୍ର ମଣ୍ଡଳ, ସକାର ବାହୁ ଯୁଗଳ, ଣକାର ପାଦମେବତେ। ଆଚ୍ଛା, ଆଚ୍ଛା। କକାର ହେଲା ମୁଖଚନ୍ଦ୍ର। ହଁ। ଋକାର ନେତ୍ରମଣ୍ଡଳ। ହଁ, ହଁ। ସକାର ବାହୁ ଯୁଗଳ। ଆଚ୍ଛା, ଆଚ୍ଛା, ଆଚ୍ଛା। ଣକାର ପାଦମେବତେ। ବେଶ, ବେଶ। କ, ଋ, ସ, ଣ। ଣ। ଇ ଚାରଟା ଅକ୍ଷରକେ ନେଇକରି ଆଚ୍ଛା, ଆଚ୍ଛା, ଆଚ୍ଛା। କୃଷ୍ଣ ବୋଲିକରି ବର୍ଣ୍ଣନା ହେଇଛେ ବାବୁ। କେନ୍ତା ପ୍ରକାର ହେଇଛେ? ତ ଇ ଚାରଟା ଅକ୍ଷର କିଏ କିଏ ଯେ କୃଷ୍ଣ ବୋଲିକରି ନାମ ହେଲା? ସଖା, ତ ଯେତେବେଲେ ବାବୁ କାଣା ହେଇଛେ? କାଣା ହେଇଛେ? ଭଗବାନ ଜନ୍ମ ହେଇକରି ମଥୁରାରୁ ଯେତେବେଲେ ଗୋପପୁରକେ ପଲେଇ ଯାଇଛନ୍, ହଁ, ହଁ। 21 ଦିନ ଯେତେବେଲେ ହେଇଗଲା, ନନ୍ଦ ରାଜା ଗହ ଗହ ହେଇଗଲେ। କାଁ, କେନ୍ତା କରି? ନାମକରଣ କରବା ଲାଗି, ଏକୋଇଶିଆ କରବା ଲାଗି। ଆଜି ଯେନ୍ତା ଆମେ ଏକୋଇଶିଆ କି ବାର୍ଥଡେ ଉପଲକ୍ଷେ ଆସିଛୁଁ, ଆସିଛୁଁ, ବେଶ, ବେଶ। ସେନ୍ତା ନାମକରଣ କରବା ଲାଗି ବାବୁ ଯେତେବେଲେ ଗହ ଗହ ହେଇଗଲେ, ଗାଗର୍ଭ ମୁନି ବି ଆସିଥିଲେ। ହଁ, ହଁ। ହେଲେ ଗାଗର୍ଭ ମୁନି ପ୍ରଥମରେ ଚିନ୍ତାରେ ପଡ଼ି ଯାଇଥିଲେ। କାଁ ଲାଗି ଚିନ୍ତାରେ ପଡ଼ିଗଲେ? ଆରେ, ଯେ କି ଜଗତର କର୍ତ୍ତା, ସୃଷ୍ଟିକର୍ତ୍ତା, ଇ ତାଙ୍କର ନାଁଟା ମୁଇଁ କାଁ ବୋଲିକରି ଦେମି ହରି? ମୁଇଁ ଗୁଟେ ଛାର ମାନବ କିଙ୍କର ସଙ୍ଗେ ସମାନ। ସମାନ। ଇ ଭଗବାନଙ୍କର ନାଁଟା ମୁଇଁ ଦେମି। ମୁଇଁ କାଁ ବୋଲିକରି ଦେମି ବୋଲିକରି ଯେତେବେଲେ ଚିନ୍ତାରେ ପଡ଼ି ଯାଇଥିଲେ, ହଁ, ହଁ। ଆକାଶରୁ ଶୂନ୍ୟବାଣୀ ହୋଇଥିଲା। ଆଚ୍ଛା, ଆଚ୍ଛା। ହେ ଗାଗର୍ଭ ମୁନି, ତୁମେ କାହିଁକି ଚିନ୍ତା କରୁଛ? ବେଶ, ବେଶ। ଆମେ ଗୁଟେ ଗୁଟେ ଅକ୍ଷର ହେମୁ ବୋଇଲେ ତୁମେ ସେ ଅକ୍ଷରକେ ଜୁଟେଇ ଦେଇକରି ମୋର ନାଁଟା ଦେବ ବୋଲିକରି କହିଥିଲେ ବାବା। ଆଚ୍ଛା, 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 ଆଚ୍ଛା। ତ ସେ ଚାରଟା ଅକ୍ଷର କିଏ କିଏ ଯେ କୃଷ୍ଣ ବୋଲିକରି ନାମ ଦେଇଥିଲେ ଗାଗର୍ଭ ମୁନି? କିଏ କିଏ? ବାବୁ, ଆରେ କ ଅକ୍ଷର ଗୋଟିକ ଯେ ବ୍ରହ୍ମାଙ୍କ ବାଚକ। ଆରୁ ଅକ୍ଷର ଗୋଟିକ ଯେ ଅନନ୍ତ ବୋଧକ। କ ଅକ୍ଷରଟା ନିଜେ ବ୍ରହ୍ମା ହୋଇଥିଲେ। ଆଚ୍ଛା, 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 ଆଚ୍ଛା। ଋ ଅକ୍ଷରଟା ଅନନ୍ତ ଦେବ ହୋଇଥିଲେ। ହଁ, ହଁ। ଇ ଦୁହି ଅକ୍ଷରକେ ଯେତେବେଲେ ଜୁଟେଇ ଦେଲେ, ହଁ, ହଁ। କୃ ହେଇଗଲା ବାବୁ। ସ ଅକ୍ଷର ଗୋଟିକ ଯେ ସେ ତ୍ରିଲୋଚନ। ଣ ଅକ୍ଷରଟି ବାବୁ ହୋଇଛନ୍ତି ଧର୍ମ। ସଖା, କ ଗଲା, ଋ ଗଲା, ସ ଅକ୍ଷରେ ଦେବ ଦେବ ମହାଦେବ ହେଲେ। ହଁ, ହଁ। ଣ ଅକ୍ଷରଟା ବାବୁ ଧର୍ମ ପୁରୁଷ ହେଲେ। ସ ଆର ଣ ଅକ୍ଷର ଯେତେବେଲେ ମିଶିଗଲା, ସ୍ନ ହେଇଗଲା। ଆଚ୍ଛା, ଆଚ୍ଛା, ଆଚ୍ଛା। ତାପରେ ଗାଗର୍ଭ ମୁନି କେନ୍ତା କଲେ? କେନ୍ତା କଲେ? ଏ ଚାରି ଅକ୍ଷର ବାବୁ ଯୁକ୍ତ କରିଦେଲେ। କୃଷ୍ଣ ବୋଲି ଗାର୍ଗ୍ୟ ମୁନି ନାମ ଦେଇଥିଲେ। ଇ ଚାରଟା ଅକ୍ଷରକେ ଯେତେବେଲେ ଜୁଟେଇ ଦେଲେ, କୃଷ୍ଣ ହେଇଗଲା। ଆଚ୍ଛା, ଆଚ୍ଛା। ଏଣୁକରି କଲି ଯୁଗରେ ମହାମନ୍ତ୍ରରେ ହଁ, ହଁ। କୃଷ୍ଣ, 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 ହରେ କୃଷ୍ଣ, ହରେ କୃଷ୍ଣ, କୃଷ୍ଣ କୃଷ୍ଣ, ହରେ ହରେ। ବେଶ, ବେଶ। ହରେ ରାମ, ହରେ ରାମ, ରାମ ରାମ, ହରେ ହରେ ବୋଲିକରି ଉଚ୍ଚାରଣଟା ହଉଛେ ବୋଲେ। ଉଚ୍ଚାରଣଟା ହଉଛେ ବାବୁ। ଆଚ୍ଛା, ଆଚ୍ଛା, ଆଚ୍ଛା। ସଖା, ଇ ଚାରଟା ଅକ୍ଷର ଆମକୁ କାଣା ଦେସି? କାଣା ଦେସି? ଭାତ, ତୁନ, ଦାଲି। ହଁ? ଭାତ, ତୁନ, ଦାଲି। ଇ ଚାରିଟା ଅକ୍ଷର ଆମର କେନ୍ ଉପକାର କରସି? କେନ୍ ଉପକାର ରେ ବା? ଆରେ କକାରକୁ ଯମ କିଙ୍କର, ଋକାରକୁ ଅନିଷ୍ଟ, ସକାରକୁ ହୃଦେ ସ୍ମରନ୍ତେ ନାଶ ଯାଏ ପାତକ। କକାରକୁ ଯମ କିଙ୍କର, ହଁ। ଋକାରକୁ ଅନିଷ୍ଟ। ଆଚ୍ଛା, ଆଚ୍ଛା, ଆଚ୍ଛା। କ ଅକ୍ଷରକେ ଯଦି ଜପୁଥିବୁ, ଘୋଷୁଥିବୁ, ତୋର ଘରକେ ଯମ ତ ଯମ, ମାଛି ଗୁଡ଼ିଆ ପଟେ ବି ପଶି ନାଇଁ ପାରେ। ପଶି ପାରେ ବୋଲ, ହଁ। ଋକାରକୁ ଅନିଷ୍ଟ। ହଁ। ଋ ଅକ୍ଷରକେ ଯଦି ଜପୁଥିବୁ, ଘୋଷୁଥିବୁ, ତୋର ଶରୀରରେ ଖରାପର ଆସି ପ୍ରବେଶ କରି ନାଇଁ ପାରେ, ଆଚ୍ଛା, ଆଚ୍ଛା, କି କିଛି କ୍ଷତି କରି ନାଇଁ ପାରେ। ହଁ, ହଁ। ସକାରକୁ ହୃଦେ ସ୍ମରନ୍ତେ ନାଶ ଯାଏ ପାତକ। ଆଚ୍ଛା, ଆଚ୍ଛା, ଆଚ୍ଛା। ସ ଅକ୍ଷରକେ ଯଦି ଜପୁଥିବୁ, ଘୋଷୁଥିବୁ, ହଁ, ହଁ। ଶରୀରରେ ଯେତେ ରୋଗ ବ୍ୟାଧି ଥିବା, ସବୁ ଦୂର ହେଇଯିବା। ଖଣ୍ଡନ ହେବା ବୋଲ। ହଁ, ହଁ। ଆଚ୍ଛା, ଆଚ୍ଛା, ଆଚ୍ଛା। ଆରେ ଣକାର ମୃତ୍ୟୁ ଡରେ, ଣକାର ବ୍ୟାଧି ଡରେ। କୃଷ୍ଣ ନାମ ଗୋଟି ଶୁଣିଲେ ପାପରୁ ମୁକ୍ତି ହୁଏ। ଏଇଟା ତାର କାମ ଗଲା ସଖା। ଆଚ୍ଛା, ଆଚ୍ଛା, ଆଚ୍ଛା। ଏଇ ଚାରିଟା ଅକ୍ଷର ଆମକୁ ଦେସି କାଣା? କାଣା ଦେସି? ଆରେ କକାର ଦିଅଇ ଭକତି, ଋକାର ଦିଏ ହସ, ସକାର ଦିଏ ଦିବ୍ୟ ଜ୍ଞାନ, ଣକାର ସହବାସ। କକାର ଦିଅଇ ଭକତି, ହଁ। ଋକାର ଦିଏ ହସ, ଆଚ୍ଛା, ଆଚ୍ଛା। ସକାରେ ଦିଏ ଦିବ୍ୟ ଜ୍ଞାନ, ଣକାର ସହବାସ। ଆଚ୍ଛା, ଆଚ୍ଛା, ଆଚ୍ଛା। ଆରେ ମିଥ୍ୟା ନୁହଇ ଏ ପଣ୍ଡିତ, ଏହା ଅଟେ ପ୍ରମାଣ। ବ୍ରହ୍ମବୈବର୍ତ୍ତ ପୁରାଣ ବିପିନର ରଚନ। ସଖା, ମିଥ୍ୟା ନୁହଁ ଏ ପଣ୍ଡିତ, ଏହା ଅଟେ ପ୍ରମାଣ। କାଣା? ବ୍ରହ୍ମବୈବର୍ତ୍ତ ପୁରାଣ ବିପିନର ରଚନ। ବେଶ, ବେଶ। ସଖା। ଏ ବୁଆ, ଯାହାର ଖାଇବୁ ତାର ଗାଇବୁ। ଯାର ନାଇଁ ଖାଇବୁ? ତାର ନି ଗାଇବୁ ବେଲା। ହଁ, ହଁ। ସଖା, ଆମର ସେ ଆଜ୍ଞା 101ଟି ଭାରତ ମୁଦ୍ରା ପ୍ରଦାନ କରିଛନ୍। ହଁ, ହଁ। ଆଜ୍ଞାକେ ଭଗବାନ କୋଟି ଟଙ୍କା ଦେଉ ବୋଲନ୍ତି ଏକବାର। ହରି ବୋଲ। ତାଙ୍କର ଚଲାପଥରେ ପୁଷ୍ପବୃଷ୍ଟି ବୋଲନ୍ତି ଏକବାର। ହରି ବୋଲ। ଯହିଁ ଗଲେ ଜୟଯୁକ୍ତ ବୋଲନ୍ତି ଏକବାର। ହରି ବୋଲ। ଏଇ କଲାରେ ତାଙ୍କର ମନ ଥାଉ ବୋଲନ୍ତି ଏକବାର। ହରି ବୋଲ। ସଖା, ଆଜି ମୋର ମନଟା ଇନାର ନାଇଁ ନ। ଏ ବୁଆ, କେନେ ରଖିଦେଇଛୁ? କାଁ ବୋଇଲ? କେନେ ରଖିଦେଇଛୁ? ଆଜି ମୋର ମାଇଁ ଘରେ ଯମୁନାକେ ଗାଧି ଯାଇଥିଲେ। ଆଚ୍ଛା, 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 ଆଚ୍ଛା। ସେ ଗାଧଲା ଘାଟେ ତାଙ୍କର ରୂପ ଯୌବନ ଯେତେବେଲେ ଦେଖି ଦେଇଛେ, ମତେ ସେତେବେଲେ ବିଲକୁଲ ଭଲ ନାଇଁ ଲାଗବାର। ଏ ବୁଆ, କେନ୍ତା ଲାଗୁଛେ, କେନ୍ତା ଲାଗୁଛେ? ଖାଇକରି ଯଦି ଉଠମି, ମତେ ଭୋକ ନାଇଁ ଲାଗବାର। ହଁ। ଆର୍ ଶୁଇକରି ଯଦି ଉଠମି, ମତେ ଝୁମରା ନାଇଁ ଲାଗବାର। ବୁଆ, ତତେ ବଡ଼ ଭାରି ବେମାର ହେଇଛେ ତାହେଲେ। କେନ୍ତା? ଇ ମ୍ୟାଲେରିଆ ହେଲେ ଛାଡ଼ତା। ଇ ଲବରିଆ ତ ଛାଡ଼େ ନେ। ତୁଇ ଯଦି ଖାଇକରି ଉଠଲେ ତତେ ଭୋକ ନାଇଁ ଲାଗବା। ଭୋକ ନାଇଁ ଲାଗବାର ଖାଇକରି ଉଠଲେ। ଆର୍ ଶୁଇକରି ଉଠଲେ ଯଦି ଝୁମରା ନାଇଁ ଲାଗବା। ହଁ। ସତ୍ କଥା, ତତେ ବଡ଼ ଭାରି ବେମାର ହେଇଛେ ରେ ବୁଆ। ସଖା, ବୋଇଲେ କେନ୍ତା କରି ହେବା ବୋଲୁଛେ? କେନ୍ତା ବୋଲେ ଆର୍ ବୁଦ୍ଧି ବୋଲେ ନାଇଁ ନ ରେ ବା। ହେ କଥା ଜଲଦି ବୁଦ୍ଧି ବତା, ବର୍ଷା ପାନି ବି ଆସିଯିବା, କେନ୍ତା ଦିନ ଜାଣିଛୁ କି ନାଇଁ? ସଜନୀକେ ଡାକ, ଦୂତୀ ସଜନୀ। ଦୂତୀ ସଜନୀକେ ଡାକିଲେ ଆସିବେ। ସଲିଟା ଆବେ। ଏକଲା ଆର୍ ଭେକଲା। ଯୁଡ଼ିକେ ଘୁଡ଼ି ଦରକାର। କେତେବେଲେ କେନ୍ କଥାରେ ମାନ୍ଧାତା ବୋଲଛେ। ଆରେ ବିଲେଇ ଖାଲା ଖୁଦଲେ ଥାଉ। ଦୂତୀ ନି ଆସିଲେ କାମ ବି ନାଇଁ ହେଇପାରେ। ହଏ। ଆଚ୍ଛା, ଦୂତୀକେ ଡାକମା। ହଏ। ଦୂତୀ ସଜନୀ ରେ ଗୋପର ଗୋମାନେ ରେ। ଦୂତୀ ସଜନୀ ରେ ଗୋପର ଗୋମାନେ ରେ। ତତେ ମୁଇଁ ଖୋଜୁଛେ, ତତେ ମୁଇଁ ନୁରୁଛେ, ତତେ ମୁଇଁ ଡାକୁଛେଁ କଳା କହ୍ନେଇ। ଦୂତୀ ସଜନୀ ରେ ଗୋପାର ଗୁମାନୀ ରେ। ଦୂତୀ ସଜନୀ ରେ ଗୋପାର ଗୁମାନୀ ରେ। ତତେ ମୁଇଁ ଖୋଜୁଛେଁ, ତତେ ମୁଇଁ ନୁରୁଛେଁ, ତତେ ମୁଇଁ ଡାକୁଛେଁ କଳା କହ୍ନେଇ। ତତେ ମୁଇଁ ଖୋଜୁଛେଁ, ତତେ ମୁଇଁ ନୁରୁଛେଁ, ତତେ ମୁଇଁ ଡାକୁଛେଁ କଳା କହ୍ନେଇ। ସଖା, ସକାଲ ପାଇଗଲେ ମୋର କାମ କାଣା ଜାନିଛ? ଏ ବୁଆ, କାଁ କାମ କରସ? ଯଦି ବସିକି ଚା ପାନି ପୁନା କରି ଖାଇ ଖୁଆ ଦେଲି। ହଁ। ମୋର କାମ ହଉଛେ ଗାଏ ଚରାବାରଟା। ବୁଆ, ତୁଇ ହଲ୍ ଚୋରୁଆ କାଁ? ମୁଇଁ ଗାଏ ଚରୁଆ। ହେଥିର୍ ଲାଗି ତୋର ପିଣ୍ଡ ଠିକ୍ ଅଛେ, ହଲ୍ ଚୋରୁଆ ବୋଲେ ଠିକ୍ ଅଛେ। ସଖା, ତ ମୋର କାମ ହଉଛେ ଗାଏ ଚରାବାରଟା। ଆଚ୍ଛା, ଆଚ୍ଛା, ଆଚ୍ଛା। ଆଜି ମୁଇଁ ଯମୁନା ଆଡ଼କେ ଗାଏ ଚରି ଯାଇଥିଲି। ହଁ ଯେ, ସେନେ କେନ୍ତା ହେଲା? ଗାଏ ଦାମୁରକେ ଛାଡ଼ି ଦେଇଛେ। ହଏ। ଆର୍ କଦମ ଗଛକେ ଚଢ଼ି କରି ସେନେ ମୁଇଁ ଯେତେବେଲେ ମୋର ଗାଏ ଦାମୁରକେ ନିଘା କରୁଛେ, ହଏ। ଆଜି ମୋର ନିଘାଟା ନାଇଁ ପଡ଼ି ଯାତା ନା ସେ ଯମୁନାର ପାଏନ୍ ଥି। ବୁଆ, ପାଏନ୍ ଥି ପଡ଼ି ଯାଇଛେ ନିଘାଟା। ହଁ, ହଁ। ଯେ ସେନୁ କେନ୍ତା ହେଇଛେ ରେ ବା? ସେନେ କେନ୍ତା ହେଇଥିଲା ଜାନିଛ? କେନ୍ତା ହେଇଥିଲା? ଦେଖିଦେଲି ଆଜି ଯମୁନାର ପାଏନ୍ ଥି ଫୁଲ ଗୁଟେ ଫୁଟିଥିଲା। ଦେଖିଦେଲି ଆଜି ଯମୁନାର ପାଏନ୍ ଥି ଫୁଲ ଗୁଟେ ଫୁଟିଥିଲା। ଚାଲି ଚାଲି ସେ ଫୁଲ ଗୋପକେ ଆଏଲା ଯେ ସେନୁ ଆର୍ ଦେଖି ନେଇ ହେଲା। ବୁଆ, ଇ ଫୁଲ୍ ମାନେ ତ ଚାଲୁଥିଲେ ଲୋକ୍ ଆର୍ ନି ତୁଲି ଯାତେ ନ। କାଁ ହେଲା? ଇ ଫୁଲ୍ ମାନେ ଚାଲୁଛନ୍, ତୁଇ କାଁ ଫୁଲର ଫୁଲ୍ ଦେଖିଛୁ ଯେ ଫୁଲ୍ ମାନେ? ତୁମେ କାଁ ଫୁଲ୍ ବୋଲିକରି ଭାବୁଛ ଯେ? କେନ୍ ବୁଆ, କେନ୍ କଇଁ ଫୁଲ୍ କି କେନ୍ ପଦମ୍ ଫୁଲ୍, କେନ୍ତା ଫୁଲ୍ ହେଇଥିବା? ସଖା, ହଁ, ସେଟା ହେ ପଦ୍ମ ଫୁଲ କି କଇଁ ଫୁଲ ନି ସେ। କାଁ ଫୁଲ୍? ଏନ୍ତା ଫୁଲଟା ସେଟା ଫୁଟିଥିଲା ଯେ, ସେ ପାଏନ୍ ଭିତରୁ ବାହାରି କରି ଗୋପପୁରକେ ଚାଲି ଚାଲି କରି, ଚାଲି ଚାଲି କରି ଗଲା। ମୋର ନିଘା ଯେତେ ଦୂର ତକ୍ ପୁରଲା, ମୁଇଁ ହେତେ ଦୂର ତକ୍ ଦେଖିଲି, ସେନୁ ଆର୍ ଦେଖି ନି ପାରଲି ନ ସଖା। ବୁଆ, ଫୁଲ୍ ମାନେ ଫେର୍ ଚାଲୁଛନ୍ ବୋଲେ ଜୁହାର ଗୋ ବୁଆ। ସେଟା ଚାଲବାର ଫୁଲ୍ ମୁଇଁ ଯେନ୍ଟା ଦେଖିଛେ। ଏ ବୁଆ ଯେ କେନ୍ତା ଫୁଲ୍, କେନ୍ତା ଫୁଲ୍? କେନ୍ତା ଫୁଲ୍? ଦେଖିଦେଲି ଆଜି ଯମୁନାର ପାଏନ୍ ଥି ଫୁଲ୍ ଗୁଟେ ଫୁଟିଥିଲା। ଚାଲି ଚାଲି ସେ ଫୁଲ୍ ଗୋପକେ ଆଏଲା ଯେ ସେନୁ ଆର୍ ଦେଖି ନେଇ ହେଲା। ଆମର ଗୋପପୁରେ ଥିବା କାର ଘରେ, ଆମର ଗୋପପୁରେ ଥିବା କାର ଘରେ ଗୋ, ଥିବା କାର ଘରେ। ଏଡ଼େ ବଡ଼ ଗୋପପୁର, ହେ ଫୁଲଟା କାର ଘରକେ ଯାଇଥିବା ଯେ ମୁଇଁ କାର ଘରକେ ନୁରି ଯିମି ବୋଲଛେ। ଏ ବୁଆ, ହେଟା ବି ନି ଜାନବାର କାଁ? ହେ ଆଡବେଷ୍ଟର ଘରକେ ଦେଖବୁ, ଆଡବେଷ୍ଟର ଘରକେ ସମି ଯାଇଥିବା। ସତ, ସଖା ହୋ। ହେ ଆମର ଗୋପପୁରେ ଥିବା କାର ଘରେ, ଆମର ଗୋପପୁରେ ଥିବା କାର ଘରେ ରେ, ଥିବା କାର ଘରେ। ହେ ଫୁଲର ଲାଗି ବୋଲିକରି ମୋର୍ ତ କଲେଜା ହେଉଛେ ହାନି, ମୋର୍ ତ ଆଖିରୁ ଝରୁଛେ ପାନି। ନାଇଁ କାନ୍, ଯାହା ହେଲା ହେଲା, ସଂସାରକେ ଦେ। ଫୁଲର ଲାଗି ମୋହରା ଖାଏମି। ଏ ବୁଆ, ଫୁଲ୍ ଗୁଟେ ଲାଗି ତୁଇ ମୋହରା ଖାଉ କାଁ ଭକୁଆ? କେନ୍ତା? ହେ ଫୁଲ୍ ନେଲେ ଅନ୍ୟ ଫୁଲ୍ ନାଇଁ ଆନୁ କାଁ? ନାଇଁ ସଖା, ଯାର ମନ ଯାହାକେ ରସେ, ମଲି ଫୁଲ୍ ଫୁଲ୍ ବାସେ। ସତ୍ କଥା, ଯାହାର ଯେନ୍ତା ଇଚ୍ଛା ବଲ। ନାକର ତଲେ ମେଛେ। କର ଯିବା କାଢ଼ବା। ସଖା। ଯାର ଯେନ୍ତା ଇଚ୍ଛା, ନାକର ତଲେ ମେଛେ। ସତ୍ କଥା ରେ। ମୁଇଁ ହେ ଫୁଲ୍ କେ କା ଭଲ୍ ପାଏସି, ହେ ଫୁଲ୍ କେ କା ଦରକାର ମତେ। ହୋଏ! ହଁ, ହଁ। ଫୁଲର ଲାଗି ମୋହରା ଖାଏମି। ଫୁଲର ଲାଗି ମୋହରା ଖାଏମି। ଦୂତୀ ସଜନୀ ରେ ଗୋପର ଗୁମାନୀ ରେ। ତତେ ମୁଇଁ ଖୋଜୁଛେ, ତତେ ମୁଇଁ ନୁରୁଛେ, ତତେ ମୁଇଁ ଡାକୁଛେ କଳା କହ୍ନେଇ। କରୁଛେ। ଏ ବୁଆର କାଥି। ଏତେ ସୁନ୍ଦରୀ ଦିଶୁଥିଲା ସେ ଫୁଲଟା। ହଁ। ଏତେ ସୁନ୍ଦର ଦିଶୁଥିଲା ନି କହନ। ବୁଆ, ହେଟା ସେ ଛଁଚ ଥି ତିଆରି ହେଇଥିବା ରେ ବା। କାଁ ହେଲା? ସୁନ୍ଦର କରି ପାରବୁ କା ଛଁଚ ନାଇଁ ହେଲେ? ସଖା, ସେ ଫୁଲ ବାବୁ କାଏଁ ଥି ତିଆରି, କିଏ ଥିଲା ତାକେ ଗଢ଼ି? ସେ ଫୁଲ ବାବୁ କାଏଁ ଥି ତିଆରି, କିଏ ଥିଲା ତାକେ ଗଢ଼ି? ଦିହି ସାରା ତାର ବୁଟା ପଡ଼ିଥିଲା, ପିନ୍ଧିଥିଲା ଯେନ୍ ଶାଢ଼ୀ। ବୁଆ, ତୁଇ ହେ ଶାଢ଼ୀ ମେନକେ ଗଲେ ନିଘା କରିଦେଲୁ ନ। କାଁ ବୋଇଲ? ହେ ଶାଢ଼ୀକେ ଫେର୍ ନିଘା କରିଦେଇଛୁ ତୁଇ। ସେ ଫୁଲକେ ଫୁଲେ ଫୁଲେ ସଜା ହୋଇଥିଲା। ହଁ। ହଁ। ଆର୍ କେନ୍ତା ଦିଶୁଥିଲା? ଆଁ? ହଁ, ଦୁତିକେ ଡାକୁଛ ତ। ସଖା। ହଁ। ସଖା, ସେ ଫୁଲ ବାବୁ କାଏଁ ଥି ତିଆରି, କିଏ ଥିଲା ତାକେ ଗଢ଼ି? ରାନୀକେ, ଧନକେ, ସୁନାକେ କିଏ ଥିଲା ମୋର ଗଢ଼ି? ଦିହି ସାରା ତାର ବୁଟା ପଡ଼ିଥିଲା, ପିନ୍ଧିଥିଲା ଯେନ୍ ଶାଢ଼ୀ। ବୋଲୁଛେ ବିପିନ ବାସରେ ମୋର୍ ଧନ। ଆଚ୍ଛା। ବୋଲୁଛେ ବିପିନ ବାସରେ ମୋର୍ ଧନ, କା ଆସରେ ମୋର୍ ଧନ। ଆଜି ଦୂତୀ ଯଦି ନାଇଁ ଆବେ, ଫୁଲକେ ତ ପାଇ ନାଇଁ ପାରେ ସଖା। ଓଏ। ଜୀବନ ରଖିକରି କି ନାଇଁ ରଖିକରି ଲାଭ କାଣା? ଏ ବୁଆ, ପାଇବୁ, ଚେଷ୍ଟା କର, ଚେଷ୍ଟା କର। ସତ୍ୟ ଆସବେ ତ? ହେ ବୋଲୁଛେ ବିପିନ ବାସରେ ମୋର୍ ଧନ। ବୋଲୁଛେ ବିପିନ ବାସରେ ମୋର୍ ଧନ, କା ବାସରେ ମୋର୍ ଧନ। ମୋର୍ ତ କଲେଜା ହେଉଛେ ହାନି, ମୋର୍ ତ ଆଖିରୁ ଝରୁଛେ ପାନି। ଦୂତୀ ସଜନୀ ରେ ଗୋପର ଗୁମାନୀ ରେ। ତତେ ମୁଇଁ ଖୋଜୁଛେ, ତତେ ମୁଇଁ ନୁରୁଛେ, ତତେ ମୁଇଁ ଡାକୁଛେ କୋଳା କହ୍ନେଇ। ସଖା, ଓହୋ ଧନ୍ୟ ମହିମାରେ ତୁ ଯାର ଝିଅ, ଆର୍ ସେ ତତେ ଦେଖିଲେ ହୋଇବ ମୋହ। ଧନ୍ୟ ମହିମାରେ ତୁ ଯାର ଝିଅ, ସେ ତତେ ଦେଖିଲେ ହୋଇବ ମୋହ। ଏ ଦେଖିଲା ବେଲୁ ମୋର ନ ଚଲେ ମନ, ଏ ଦେଖିଲା ବେଲୁ ମୋର ନ ଚଲେ ମନ। ଆର୍ କେ ତତେ ଆଣିବ ମୋର ସ୍ୱଜନ, ଏତେ ଭାବି ବଂଶୀଧର। ଆର୍ ଦୂତୀକେ ସ୍ମରଣ କଲେ ନାରାୟଣ, ଦୂତୀକେ ଗୋ ଦୂତୀକେ। ତୁମେ ଶୀଘ୍ରେ ଆସ ମୋ ମନ୍ଦିର ଗୋ ଦୂତୀକେ। କାଇଛେ ସଖା? ଏ ବୁଆ, ଆଉଥିବେ, ଦୂତୀ ତ ବୁଢ଼ା ବୁଢ଼ୀ ଲୋକ୍ ଜାନିଛୁ ରେ ବୁଆ, ଛୁଆ ପିଲାର ମା। ଅଲଗା ଦିନେ ତାକର ନାଁ ଧରିଦେଲେ ପଲେଇ ଆଏସନ୍। ଯେ କାଁ କରବୁ, ଦୂତୀ ବୁଢ଼ା ବୁଢ଼ୀ ହେଲାନ, ଛୁଆ ପିଲାର ମା ହେଲାନ। କେବେ ଇଟା? ଏ ବୁଆ, ଦୂତୀ ଘନେ ଦୁଇଟା ହେଇଛନ୍, ଦୁଇଟା। ଦୁଇଟା ହେଲେନ? ହଁ, ହଁ। କାଣା କାଣା? ବାବୁଟେ ଆର୍ ପିଲାଟେ। ହଏ, ହଏ, ବାବୁଟେ ଆର୍ ପିଲାଟେ କେନ୍ତା କରି ହେବା? ବାବୁଟେ ଆର୍ ପିଲାଟେ ତ। କେନ୍ତା? ବାବୁ ବୋଲେ ବଡ଼ ହେଲାନ। ଓହୋ, ବାବୁ ବୋଲେ ବଡ଼ଖା ହେଇଛେ। ପିଲା ବୋଲେ ପିଉଛେ ତା। ହଁ, ହଁ, ହଁ। ହେ ପିଆ ଛୁଆକେ ଛାଡ଼ିକିରି ଆଏବା କାଁ? ଓ ବୋଲେ ପିଆ ଛୁଆକେ ଛାଡ଼ିକରି ନାଇଁ ଆସନ୍। ଡବା ଗୁରସ୍ ନି ଧରାଲେ ହେଲେ ଆଏବା କାଁ? ଛୁଆକେ ଭୁରତାଲେ ତ ଆଏବା। ହଏ। ବୋଇଲେ ଗୁଟେ କଥା ସଖା, ବୋଇଲେ କେନ୍ତା ଡାକଲେ ଆସବେ? ଏ ବୁଆ, ଦୂତୀ ରସାଲିଟା ଟିକେ ପେରମେଇ ଡାକି ଦେ। ରସେଇ ବସେଇକେ ଟିକେ ଡାକିଦେମା। ଓଏ, ଦୂତୀ ଯେନେ ଠିଆ ଉଠଲେ ସେ ଏରିଆ ଭିଜି ଯାଉଛେ ରେ ବୁଆ। ସତେ ବୋଲବେ ସଖା। ଆରେ ଧନ ମାଲିକେ ମୋରେ ଦେଖଲା ବେଲୁ। ହେ ରାଧା ଗୋରୀକେ ମୁଇଁ ଦେଖଲା ବେଲୁ। ଆହାରେ ଦୁଃଖ। ସଖା। ଇ ମୋର୍ ମନ୍, ଆହା। ଇ ମୋର୍ ଶୀତ ନାବ ନା ରେ ସୁନା। ଆରେ ଗୁଲଗୁଲା। ହେ ମୋର୍ ରାନୀ, ହେ ମୋର୍ ଧନ, ଆସ ଗୋ ମୋର୍ ଦୂତୀ ନବୀନା। ଛାଡ଼ି ଦେ। ଦେଖି ଆସ, ଦେଖି ଆସ, ହେଟା କାଏଁ ଯେ ଦେଖ ତ, ଆଉଛନ୍ କାଏଁ ଯେ? ସେଟା କାଏଁ ଦେଖ ତ। ସତେ? ସଖା, ଆରେ ଧନ ମାଲିକ ମୋର ଦେଖଲା ବେଲୁ। ଏ ରାଧା ଗୋରୀକେ ମୁଇଁ ଦେଖଲା ବେଲୁ। ହେ ନଥ ପିନ୍ଧିକେ ମୁଇଁ ଦେଖଲା ବେଲୁ। ଇ ମୋର୍ ମନ ଶୀତ ନାବ ନା ରେ ସୁନା। ଇ ମୋର୍ ମନ ଶୀତ ନାବ ନା ରେ ସୁନା। ମୋର୍ ରାନୀ, ମୋର୍ ଧନ, ଆସ ଗୋ ମୋର୍ ଦୂତୀ ନବୀନା, ଆସ ଗୋ ମୋର୍ ଦୂତୀ ନବୀନା। ସଖା, ସେ ମୋର୍ ଟିକଲି ମାଖିକେ ସୁନ୍ଦରୀ ରାଧାକେ ଦେଖିଦେଲା ବେଲୁ ମୋର୍ ମନ। ହେ ଟିକଲି ଥି ତୁଇ କାଣା ପାଏସୁ? ଆରେ ସେଟା ସୁନ୍ଦର କରସି ମୁହଁକେ। ଓ, ହେନ୍ତା ନି ବୋଲଥନ। ଦେଖିଦେଲା ବେଲେ ମତେ ବିଲକୁଲ ଭଲ୍ ଲାଗବା। ଏ ବୁଆ, କେନ୍ତା ଲାଗୁଛେ? ସଖା ହୋ, ଆରେ ଡେବିରି ନାକେ ତାର ନଥଟେ ପିନ୍ଧିଛେ। ଡେବିରି ନାକେ ତାର ନଥଟେ ପିନ୍ଧିଛେ। ମୁହଁଟା ଯାଉଛେ ଝକି ରେ ରାନୀ। ହେ ତାର ମୁହଁଟା ଯାଉଛେ ଝକି। ଆରେ ମତେ ଦେଖି କରି ହସି ଦେଲା ଯେନ୍ତା, ନାଇଁ ପାରୁଛେଁ ମୁଇଁ ଟାକି ହୋ ସଖା। ଆରେ ନାଇଁ ପାରୁଛେଁ ମୁଇଁ ଟାକି। ଏ ବୁଆ, ସେ ହସି ଦେଲା ଯେ ତୁଇ କେନ୍ତା କଲୁ ଗା? ମତେ ଦେଖିକରି ଯେନ୍ତା ହସି ଦେଲେ, ସେତେବେଲେ ମୁଇଁ ବି ଟିକେ ହସି ଦେଲେ, ମତେ ସେତେବେଲେ ରହି ନି ପାରବାର୍। ମୁଇଁ ଜାନିଛେଁ, ତୁଇ ଗଲେ କମ୍ ଖରାପ କେଁ? କେନ୍ତା? ସେ ଟୁକେଲ ଗୁଟେ ହସି ଗଲେ ଦେଲା, ତୁଇ ଫେର୍ ହସି ଦେଲୁ ବୋଲେ। ସଖା ହୋ, କାଁ କରବ? ଆରେ ଡେବିରି ନାକେ ତାର ନଥଟେ ପିନ୍ଧିଛେ, ମୁହଁକେ ନେଉଛେ ବେଟି ରେ ରାନୀ, ହେ ତାର ମୁହଁକେ ନେଉଛେ ବେଟି। ଆରେ ମତେ ଦେଖି କରି ହସି ଦେଲା ଯେନ୍ତା, ନାଇଁ ପାରୁଛେଁ ମୁଇଁ ଟାକି ହୋ ସଖା, ଆରେ ନାଇଁ ପାରୁଛେଁ ମୁଇଁ ଟାକି। ସୁନା କି ରୂପା ଥି ଦିହିଟା ଗଢ଼ା ତାର, ଦିହିଟା ଗଢ଼ା ତାର, ଦେଖି ମନ। ଆସ ଗୋ ମୋର୍ ଦୂତୀ ନବୀନା, ଆସ ଗୋ ମୋର୍ ଦୂତୀ। ସଖା, କିଛି ଆଜ୍ଞାମାନେ ଆସିଛନ୍। ହଁ, ହଁ। କିଛି ଆଜ୍ଞାମାନେ ଆସିକରି କିଛି ଭାରତ ମୁଦ୍ରା ପ୍ରଦାନ କରିଛନ୍। ଆଚ୍ଛା, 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 ଆଚ୍ଛା। ସେ ଆଜ୍ଞାମାନଙ୍କୁ ଭଗବାନ କୋଟି ଟଙ୍କା ବୋଲନ୍ତି କେବର। ହରି ବୋଲ। ତାଙ୍କର ଚଲାପଥରେ ପୁଷ୍ପବୃଷ୍ଟି ବୋଲନ୍ତି କେବର। ହରି ବୋଲ। ଯହିଁ ଗଲେ ଜୟଯୁକ୍ତ ବୋଲନ୍ତି କେବର। ହରି ବୋଲ। ଆଉର ଏକ ବାର। ହିରି ହିରି ବୋଲ। ସଖା। ଏନ୍ତା ବତରେ ଯେତେବେଳେ ମୋର ପାଖୁ ଚାଲିଗଲେ ସଖା, ଆରେ ଦିହି ସାରା ତାର କାଣା ମାଖିଥିଲା, ବାସନା ଯାଏ ଚହଟି ରେ ରାନୀ, ହେ ତୋର ବାସନା ଯାଏ ଚହଟି। ଆର୍ ଦେହି ସାରା ତାର କାଣା ମାଖିଥିଲା, ବାସନା ଯାଏ ଚହଟି ରେ ରାନୀ, ହେ ତାର ବାସନା ଯାଏ ଚହଟି। ଆଗେ ମୋର ସତ ଯେନ୍ତା ଗଲା ଚାଲି, ଦଗ ଦଗ କରୁତା ଛାତି ରେ ରାନୀ, ହେ ତାର ଦଗ ଦଗ କରୁତା ଛାତି। ତାକେ ନି ପାଏଲେ ମରା ଖାଏମି, ତାକେ ନି ପାଏଲେ ମରା ଖାଏମି, ମରା ଖାଏମି, ମରା ଖାଏମି। ଯଦି ନି ପାଏମି ତାକେ, ମୋର୍ ବିପିନ ଗୁରୁ ଯେନ୍ତା ମହରା ଖାଏସନ୍। ହଏ। ଆଜି ହେନ୍ତା ଇ ଗାଁ ଥି ମୁଇଁ ବି ମହରା ଖାଇଦେମି। ମହରା ନାଇଁ ଖା, ଟ୍ୟାବଲେଟ ବ୍ୟବହାର କର, ଟ୍ୟାବଲେଟ ବ୍ୟବହାର କର। କାଁ ବୋଇଲ? ଟ୍ୟାବଲେଟ ବ୍ୟବହାର କର। ଟ୍ୟାବଲେଟ ବ୍ୟବହାର କରମି? ଆର୍ ମହରା ନି ଖାଏ? ନାଇଁ ରେ ବୁଆ, ଟ୍ୟାବଲେଟ ବ୍ୟବହାର କର। ସତ୍ୟ ବୋଲବେ? ଠିକ୍ କହୁଛ। ବୋଇଲେ ମହରା ଖାଇଦେଲେ ତମକୁ ଭଲ୍ ଲାଗବା? ଏ ବୁଆ, ମହରା ଖାଇଲେ ମରିଯିବୁ, ଟ୍ୟାବଲେଟ ଖାଇଲେ ବାঁଚବୁ। ହଁ, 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 ହଁ। ଠିକ୍ କହୁଛ, ଠିକ୍ କହୁଛ। ସଖା, ଆରେ ତାକେ ନି ପାଏଲେ ମହରା ଖାଏମି, ମହରା ଖାଏମି, ମହରା ଖାଏମି। ମୂର୍ଖ ବିପିନର ଏ ଭାବନା ରେ ସୁନା, ମୋର ରାନୀ, ମୋର ଧନ, ଆସ ଗୋ ମୋର ଦୂତୀ ନବୀନା, ଆସ ଗୋ ମୋର ବିଦୁ ବଦନା। ଓହୋ, ଆସ ରେ ଗୋ ପରା ଲମ୍ପଟି ନାରୀ, ଆର୍ ସ୍ୱର୍ଗରେ ନାରଦ ଅଛନ୍ତି ଯେପରି। ହେ ସ୍ୱର୍ଗ ଭଲ ମନ୍ଦ ତାହାଙ୍କୁ ଜଣା, ଆର୍ ଗୋପପୁର ବାର୍ତ୍ତା ତୁମକୁ ଜଣା। ଆସ ମୋର ଦୂତୀ ନବୀନା। ଆରେ ନ ଆସିଲେ ଜଣା ଗଲା ମୋର ଜୀବନ, ଦୂତିକା ଗୋ ଦୂତିକା। ମତେ ଅନଙ୍ଗ ଦହୁଛି ସିନା ଗୋ ଦୂତିକା। ସଖା, କେତେବେଲେ କେନ୍ କଥା ବର୍ଷା ବି ଆସି ଯାଇପାରେ। ସଜନୀ ଆସିଲେ ଅଟକେଇ କରି ରଖିଥିବୁ। ଯଦି ପଚରାବେ ତତେ, ତମକୁ ସେ ଗୋପପୁରର ବାବୁ ଡାକୁଥିଲେ ବୋଲିକରି କହେବ। ନିଜେ ନିଜେ। ହଁ, ହଁ। ମୋର୍ ଆସବାର ଯାକ ଟିକେ ଅଟକେଇ କରି ରଖିଥିବ। ଆଚ୍ଛା, ଆଚ୍ଛା, ଆଚ୍ଛା। ହଇ କି ଦୂତୀ ସୈନୀ, ତୁମେ ଅତି ଶୀଘ୍ର ଚାଲି ଆସ ଗୋ ମୋର୍ ଧନ। ତୁମେ ଯେନେ ଥିଲେ ବି ଗୋ ମୋର୍ ରାନୀ, ତୁମେ ଜଲଦି ପଲେଇ ଆସ।